ଜୁହାର, ମୁଇଁ ଗୀତାଞ୍ଜଳି ସ୍ୱାଗତ କରୁଛେଁ ଗୀତାଞ୍ଜଳି ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ ଭଗବାନଙ୍କ ଦ୍ୱାରା, ଆପଣମାନଙ୍କୁ ବି ଭଗବାନ ଭଲସେ ରଖିଥାଉନ୍। ଇଟା ଦେଖୁନ୍, ମୁଇଁ ଇଟା ସେ ଭିଡ଼ିଓ ଇଟା ବହୁତ ଦିନରଟା, ଇଟା 2 ମାସ୍ ପାଖରେ ହେଇଗଲାନ, ଯେନ୍ ଅପରେସନ୍ ହେଇଯାଇଥିନି ବଡ଼ଗଡ଼କେ, ତ ଇଟା ଭିଡ଼ିଓ କରିଥିନି। ହେଲେ ମୁଇଁ ଇ ଭିଡ଼ିଓକେ ନି ଦେଇଥି, ଦେବାର୍ ଲାଗି ବି ଭଲ୍ ନାଇଁ ଲାଗୁଥି, ଦେଖୁଥିଲେ ଟିକେ ଭଲ୍ ନାଇଁ ଲାଗୁଥି ଯେ ନି ଭିଡ଼ିଓ ଦେଇଥି, ହେଥିର୍ ଲାଗି ଆଜି ଦଉଛେଁ ଇଟା ଭିଡ଼ିଓ। ଇଟା ଗଲା ଦିନ ବର୍ଷା ଯେ ବର୍ଷା ହେଇଥିଲା, ପୁରା ଆମେ ଡବଲ୍ ଦଶା ହେଇଗନୁ। ପହେଲା ଦିନେ ଯାଇଥିନୁ ଦିନଟେ ଯେ ସେ ଦିନଟେ ନି ହେଇ ଅପରେସନ୍, ଫେର୍ ଫିରି ଆସ୍ନୁ ଆର୍ ଫେର୍ ତାର୍ ଆର ଦିନେ ଗନୁ। ଇଟା ଦେଖ, ଆମେ ଇଟା ଯାଉଛୁ ଇଟା ରାସ୍ତାରେ, ଇଟା ଟିକେ ଭ୍ୟୁ ଦେଖେଇ ଦେଇଥିନି, ବର୍ଷା ହଉଥିଲା। ଆର୍ ତାପରେ ଇଟା 2 ବାଜି ଯାଇଥିଲା ନ, ଖୁଆ ପିଆ ନି କରିଥିଲୁ ବେଲେ ଗୁଟେ ହୋଟେଲ୍ ନେ ଇଟା ଅଟକିନୁ ଆର୍ ଏତ୍କେ ଖୁଆ ପିଆ କର୍ମୁ ବେନୁ। ଇଟା ନାନୀ ଯାଇଥିଲେ, ମାର୍ ଟିକେ ହେଦିନେ ନିଜେ, ମାର୍ ଦିହି ଟିକେ ଖରାପ୍ ଥିଲା ବେଲେ ନିଜେ, ଇଟା ବଡ଼୍ ନାନୀ ଯାଇଥିଲା ମୋର୍, ଆରୁ ତାର୍ ବାପା, ମୁଇଁ ଆଉ ସେ ଦାଦାଟେ ଆଉ କାକାଟେ ଯାଇଥିଲେ। ଏଟା ଯାଇଥିନୁ। ଆର୍ ପହେଲା ଦିନେ ଯାଇଥିନୁ ଯେନ୍ ଦିନେ ବାବୁକେ ବି ନେଇଥିର୍ ଘରେ ଛାଡ଼ି ଯାଇଥିନୁ। ଏଟା ଦେଖ, ଏଟା ଖୁଆ ପିଆ କର୍ମୁ। ଏଟା ଖାଇବାର୍ଟା ଏନ୍ତା ଭାତ୍ ଏଟା ଆରୁ ଆଚାର୍ ଆର୍ କାକେ ଦେଇଛେ। ଖାଇବାର୍ ବହୁତ ବଢ଼ିଆ, ବହୁତ ସଫା ସୁତରା ଇ ହୋଟେଲ୍ ନେ, ବହୁତ ବଢ଼ିଆ। ଏଟା ତାର୍ ବାପା ଆଘେ ବସିଛନ୍ ଆର୍ ସେ ଦାଦା ମାନେ ସେ ସାଇଡ୍ ଆଡ଼େ ଯାଇଛନ୍, ନି ଖାଇ ଆସ୍ବା ଥିଲା। ଆମେ ଏଇଟା ଖାଉଛୁଁ ପହେଲା। ଆରୁ ଶ୍ରାବଣ ମାସେ ଏଇଟା ଯାଇଥିନୁ ବେଲେ ଭେଜ୍ ଖାଲି ଖାଇନୁ, ନନ୍‌ଭେଜ୍ ତ ନି ଖାଇ। ଶ୍ରାବଣ ମାସେ ଏଇଟା ସାଧା ଖାଲି ତରକାରୀ, ଭଜା, ଦାଏଲ୍ କରିକି ଖାଇନୁ। ଆର୍ ଏଇଟା ଖେଇ ଖୁଆ କରି ତାପରେ ବାହାରମୁ ବଡ଼ଗଡ଼। ଦେଖୁନ୍, ଏଇଟା ଆମେ ଖେଇ ସାଇନୁ ନା, ଆର୍ ଏଇଟା ଭାଟେ ଟିକେ ସେ ଦା ମାନେ ଖାଉଥିଲେ ତାହେଲେ ଯେ ଆମେ ଅଟକିଥିନୁ। ଏଇଟା ଆଜି ଭେଟେ ଟିକେ କଥା ଲାଗିଥିନି ବେଲେ ଗାଡ଼ି ମାନେ ଆବାଜ୍ ହଉଥିଲା ଯେ ବହୁତ୍, ହେଥିର୍ କାଜି ଆବାଜ୍ କାଟି ଦେଇଛେଁ ଆର୍ ଏଇଟା ଭଏସ୍ ରେକର୍ଡିଂ ଦେଇ ଦେଇଛେଁ। ଦେଖ, ଏଇଟା ଆମେ ଯାଉଛୁଁ, ଏଇଟା କଥାବାର୍ତ୍ତା ହଉଛେଁ। ଆରୁ ଏଇଟା ମୁଇଁ ସେ ଡବାଟେ ଏଇଟା ଧରିଛେଁ, ସେ କାଣା ମେଥି ଗେଞ୍ଜି, ସେ 5 ଟଙ୍କିଆ ଡବାଟେ ସେଟା ଟିକେ ଧରିଥିନି ଖାଇନି ବେଲେ ହେନା ଦେଖନି ଯେ ମତେ ଭଲ୍ ଲାଗ୍ସି ହେଟା ଖାଇବାର୍ ଲାଗି ବେଲେ ହେଟା ଟିକେ ଧରିଥିନି। ଆଉ ଏଇଟା ଫେର୍ ଆସ୍ଲେନ ଦାଦା ମାନେ ବେଲେ ଗାଡ଼ି ନିକେ ଯାଉଛୁଁ, ଫେର୍ ଯିମା, ବାହାରିମା। ଏଇଟା ଦେଖୁନ୍, ଫେର୍ ବଡ଼ଗଡ଼ ଗନୁ। ବଡ଼ଗଡ଼ରେ ବି ଦେଖାନୁ ଯେ ଡକ୍ଟର ବୋଇଲେ ନି ପାରେ, ବେଲେ ମୋରଟା ଇଟା ଟାନ୍ କରିଛେ, ଇଟା ନି ପାରେ, ଟିକେ ଇଟା ଚେକ୍ କରାବ, ଯ ଟେଷ୍ଟ ପତର୍ କରାବ, ଫେର୍ ଦେଖାମା ବୋଇଲେ। ମୁଇଁ ପୁରା ବହୁତ୍ ପୁରା ପ୍ରୋବ୍ଲେମ୍‌ରେ ଆମେ ରହିଗନୁ, ବହୁତ୍ ପ୍ରୋବ୍ଲେମ୍, ପୁରା ଏତେ ପ୍ରୋବ୍ଲେମ୍। ଏଦିନେ ମୁଇଁ ଭିଡ଼ିଓ ବନାମି, ଟିକେ ଭଲ୍ ଲାଗୁ ତାହେଲେ ଭଲ୍, ତଥାପି 2 ମାସ୍ ହେଲାନ ଭଲ୍ ନି ଲାଗ୍ବାର୍, ତାହେଲେ ଟିକେ ହେନ୍ତା ଲାଗୁଛେ। ଇଟା ଦେଖୁନ୍, ତାପରେ ଆମେ ଫେର୍ ପଲେଇଲେ, କହିଦେଲେ ବୁର୍ଲାକେ ଯ, ହେନ ଟେଷ୍ଟ ପତର୍ କରବ ବୋଇଲେ। ଫେର୍ ବୁର୍ଲାକେ ଗନୁ, ଫେର୍ ଟେଷ୍ଟ ପତର୍ କନୁ, ତାପରେ ଆସ୍ନୁ, ଫେର୍ ବଡ଼ଗଡ଼େ ଦେଖାନୁ। ଟେଷ୍ଟ ପତର୍ କଲା କାଗଜ୍ ପତର୍ କି ହେତ୍କେ ହଁ କର୍ମା, ଫେର୍ ଆର୍ ଦିନେ ଆସ୍ବ, ଆଜି ତ ନି ହୁଏନ ବୋଇଲେ। ଫେର୍ ଆର୍ ପଲେଇ ଆସ୍ନୁ ରିଟର୍ନ, ଫେର୍ ଆର୍ ଦିନେ ଗନୁ। ପୁରା ଏତେ ଅସୁବିଧା ହେଲା ଯେ ନି କହନ। ଯେତେ ପୁରା ଆମେ ଡରି ମରିଥିନୁ ବେଲେ କିନି କହେମି ହେନ୍ତା ଦିନେ ଭିଡ଼ିଓ ନେ କାଁ କାଣା ହେଇଥିଲା, କାଁ କାଣା ଘଟଣା ଘଟିଥିଲା ଯେ। ଇଟା ଦେଖ, ବଡ଼ଗଡ଼ରୁ ପଲେଇ ଗନୁ, ତାପରେ ବୁର୍ଲା ଇଟା ଇ ରାସ୍ତାରେ ଯିମା ବୋଲିକରି ଇଟା ବୁର୍ଲା ଗେଞ୍ଜି ପହଞ୍ଚି ଗନୁ। ହଁ, ବୁର୍ଲା ଇଟା ପହଞ୍ଚି ଗନୁ। ତାପରେ ଇ ରାସ୍ତାରେ ଯିମା ବୋଲିକରି ଇଟା କଥାବାର୍ତ୍ତା ହଉଥିଲେ, ହେନ୍ତା କରି ଏଖା ଗନୁ ଆମେ ବେଲେ। ତାପରେ ଯେନ୍ ଡକ୍ଟର୍ ନିକେ ଯାଇଥିନୁ, ସେ ଡକ୍ଟର୍ ନେ ଫେର୍ ଦେଖେଇ ଦୁଖା ଦେନୁ, ଟେଷ୍ଟ ପତର୍ କନୁ, ଆର୍ ଫେର୍ ରିଟର୍ନ ହେନୁ। ପୁରା ଏତେ ହଇରାଣ ହେନୁ ହେ ଦିନ୍ ଗୁଟେ ଯେ ନି କହନ, ପୁରା ବହୁତେ ବାଧିଗଲା ଆମକୁ ଜିନିଷ କିନି, ତଥାପି ନି ହେଇପାରଲା। ହେତେ ଯେଇକରି ବି ରାତିରେ 11 ବାଜିଗଲା ଘରକେ ପହଞ୍ଚିନୁ, ହେଲେ ନି ହେଇପାରଲା ସେ ଦିନ୍ଟେ। ଫେର୍ ଆର ଦିନେ ଗଲା ବେଲକେ କେନ୍ତା ଲାଗ୍ବା, ପୁରା ଆମେ ପୁରା ଡରି ମରିଥିନୁ ନ, କାଁ କାଣା ହେଇଯିବା କେଁ, କେନ୍ତା ହେବା ବୋଲିକରି। ତଥାପି ବହୁତ ଭିଡ଼୍‌କେ ନେଇଯାଇଥିଲା ନ, ବହୁତ୍ ବହୁତ୍ ପୁରା ବହୁତ୍ ଭିଡ଼୍ ହେଇଯାଇଥିଲା ନ ଜିନିଷ କିନି। ହେଥିର୍ ଲାଗି ଏଖା ମୁଇଁ ବି ଭିଡ଼ିଓ ଭଲସେ ବି ନି ଦେବା, ଦେଖୁଛ ତ ମୋର୍ ଦେହ ଲାଗି। ହେନ୍ତା କେତେବେଲେ ତିହାର୍ ବାହାରଟା ଗୁଟେ ଖାଲି ଘିଚି କରି ଦଉଛେଁ ନ ଜିନିଷ କିନି। ମତେ ପୁରା ଏତେ ଦିହି ଖରାପ୍ ହେଇଥିଲା ନି କହନ। ମୁଇଁ ଦିନେ ଭିଡ଼ିଓ ବନାମି, ଟିକେ ବହୁତ୍ ଭଲ୍ ଲାଗୁଥିଲା, 2 ମାସ୍ ହେଇଗଲାନ, ତଥାପି ନି ଭଲ୍ ଲାଗ୍ବା, ତାର୍ ବହୁତ୍ ଖରାପ୍ ଲାଗୁଛେ ତେ। ଦେଖୁନ୍, ଇଟା ଆମେ ଇଟା ଦେଖ ଯାଉଛୁଁ, ତାହେଲେ ପହଞ୍ଚି ବାର୍ତାଲ୍ ସେଠାନ୍‌କେ ଇଟା ଯାଉଛୁଁ। ଇଟା ରାସ୍ତାଘାଟ ବହୁତ୍ ବଢ଼ିଆ ହେଇଛେ, ଦୁଇ ଆଡ଼େ ଯେନ୍ ଆଡ଼ର୍‌ଟା ସିଆଡ଼େ ଯିବ, ସିଆଡ଼ର ରାସ୍ତା ମାନେ ହେନ୍ତା ହେଇଛେ, ବହୁତ୍ ବଢ଼ିଆ ହେଇଛେ ରାସ୍ତାଘାଟ। ଦେଖ, ଇଟା ଗାଁ ମାନେ ପଡ଼ିତେଲ୍ ଯାଉଛେ। ତାପରେ ଇଟା ଦା ମାନକର୍ ସାଙ୍ଗେ କଥାବାର୍ତ୍ତା ହଉଛୁଁ, ଜାଣା ହଉ ପଛେ ଦେଖାମା ଆର୍ ଆସ୍ମା ଫିର୍ମା। ନି ଡର ବୋଲି କରି କହୁଥିଲେ ଦାଦାମାନେ। ତାପରେ ଇଟା ଆମେ ପଲେଇ ଆସ୍ଲୁନ ପାର୍କ। ଆରୁ ଇଟା ଦାଦାମାନେ ବି କଥାବାର୍ତ୍ତା ହଉଛନ୍, ତାମାନେ ବି ଫୋନ୍ ଫୁନା କରିଛନ୍ ସେ ତାକର୍ ସାଙ୍ଗମାନକୁ କି ଏନେ ଚିହ୍ନା ଜନାର୍ ଅଛନ୍ କିନି ବୋଇଲେ ସେନ୍କେ ବି ଫୋନ୍ ଫୁନା କରୁଛନ୍, ହେନ୍ତା କଥାବାର୍ତ୍ତା ହେଇ ହେଇ ଯାଉଛୁ। ତାପରେ ବୁଲାନୁ ଦେଖିକରି ଆର୍ ମୁଇଁ ଭିଡ଼ିଓ ନାଇଁ କରିନ। ତାପରେ ଇଟା ବଡ଼ଗଡ଼କେ ଫେର୍ ପହଞ୍ଚି ଆସ୍ନୁ। ବଡ଼ଗଡ଼ ଠାନେ ଇଟା ସେ ଡକ୍ଟର୍ ମାନେ କାଗଜ୍ ପତର୍ ଫେର୍ ରିପୋର୍ଟ ଦେଖଉଛନ୍। ତାପରେ ଡକ୍ଟର୍ ଠାନେ ଦେଖେଇକରି ଫେର୍ ରିଟର୍ନ ହେଲା ବେଲେ ବହୁତ୍ ବେଲ୍ ହେଇଯାଇଥିଲା ନା, ବୋଇଲେ ଫେର୍ ଅଟକିନୁ ଗୁଟେ ଠାନେ ଖାଇବାର୍ ଲାଗି, ସେଟା ଟିକେ ଭିଡ଼ିଓ ବନେଇଛେଁ। ଦେଖ, ଆମର୍ ପୁରା ହାଲତ୍ ଖରାପ୍ ହେଇଯାଇଛେ। ଇଟା ନାନୀ ସାଇଡ୍କେ ବସିଛେ ଆର୍ ମୁଇଁ ଭିଡ଼ିଓ ବନଉଥିଲି ଆର୍ ହେଇ ମାରଲା ଯେ ଏଟା କେନ୍ ଲାଗୁଛେ କାଟିଦେ ବୋଲିକରି। ଆର୍ ତାପରେ ଏଟା ଫେର୍ ଖୁଆ ପିଆ କନୁ ଆର୍ ଫେର୍ ଢାବା ଗୁଟେ ନେ ଅଟକିଥିନୁ। ଢାବା ଗୁଟେ ଖୁଲିଥିଲା ନ, ସବୁ ମାନେ ବନ୍ଦ ବୁନ୍ଦା ହେଇଯାଇଥିଲା ନ ହୋଟେଲ୍ ମାନେ ବି ସବୁ। ବହୁତ୍ ଅନ୍ଧାର୍ ହେଇଗଲା କିନି, ହେଥିର୍ ଲାଗି ଘରକେ ପହଞ୍ଚିଲା ବେଲକେ ବହୁତ୍ ଅନ୍ଧାର୍ ହେଇଗଲା। ଦେଖ, ମୋର୍ ହାଲତ୍ କେତେ ଖରାପ୍ ହେଇଯାଇଛେ। ତାପରେ ଏଇଟା ଖୁଆ ପିଆ କନୁ ଆରୁ ଏଇଟା କଥା ଲାଗୁଥିନି ଯେ ଫିର୍ କାଣା ଆବାଜ୍ ମାନେ ହଉଥିଲା ବେଲେ କାଟି ଦେଇଛେଁ ଭଏସ୍। ଦେଖ, ଏଟା ଖାଇକରି ଫିର୍ ବାହାରନୁ ନ, ଏଛେନ୍ ଯିମା ଘରକେ। ଆରୁ ଇଟା ଦେଖ, କେତେ ରାତ୍ ହେଇଥିଲା ନ ଯେ ଇଟା ଢାବା ଠାନେ ଖାଇଲା ଠାନେ ଭିଡ଼ିଓ ଟି ଖାଇ ଖୁଆ କରି ବାହାରି କରି ସେ ବାହାରେ ରାସ୍ତାରେ ଏଇଟା ଥିନୁ ଗାଡ଼ି ଠାନେ ବେଲେ ସେନଟା ଟିକେ ଇଟା ଘିଚି ଦେଇଛେ ଢାବାରଟା। ଆରୁ ଫିର୍ ଆର୍ ଦିନେ ଗଲା ଦିନେ ବହୁତ୍ ଟିକେ ଖରାପ୍ ଲାଗୁଥିଲା ବେଲେ ଭିଡ଼ିଓ ନି ବନେଇ, ଖାଲି ତାର୍ ବାପା ଟିକେ ଘିଚି ଦେଇଥିଲେ ତାକର୍ ମୋବାଇଲ୍ରେ, ସେଟାକେ ମୁଇଁ ଦେଇ ଦେଇଛେଁ। ନାଇଁ ତ ମୁଇଁ ଭିଡ଼ିଓ ଗୁଡ଼ା ତାର୍ ଆର ଦିନେ ଗଲା ଦିନଟା ଟୋଟାଲ୍ ନି ବନେଇନ, ପୁରା ନି କହନ। ଡରି ମରିଥିଲୁ ନ ଭାଏଲ୍ କ୍ୟାନ୍ସର୍ କେ ନେଇଯିବା ବୋଲିକରି, ହେତ୍କି ପୁରା ଦିହି ହେଟା ଖରାପ୍ ହେଇଯାଇଥିଲା ନ। ତାପରେ ଇଟା ଦେଖୁନ୍, ତାର୍ ଆର ଦିନେ ଇଟା ଗଲାଟା ଆମେ ଇଟା ହସ୍ପିଟାଲ୍ ଯିମା, ତାର୍ ଆର ଦିନେ ତ ଲାଗିଯାଇଥିଲା, ତାର୍ ଆର ଦିନେ ଦେଖ, ଏଇଟା ପୁରା ଡରି କରି ଆମେ ହାଲତ୍ ଖରାପ୍ ହେଇଯାଇଥିଲା ନ, ଭାଏଲ୍ କ୍ୟାନ୍ସର୍ କେ ନେଇଯିବା। ପୁରା ହେତେ ଡରି ଯାଇଥିଲା। ପୁରା ଏତେ ଖରାପ୍ ହେଇଗଲା, ତଥାପି କିନି ବହୁତ ଭିତରେ ମାଂସ ପୋଡ଼ି ଯାଇଥିଲା, କାଟିକରି ଶୁଖି ଯାଇଥିଲା, ହେଥିର୍ ଲାଗି ଏକା ଦିହି ଖରାପ୍ ଲାଗୁଛେ। ମାଂସ ବାହାରିଲା ବେଲକେ ବି କେତେ ନିହେଟା ଲାଗୁଥିବା। ଏଇଟା ଦେଖ, ଅପରେସନ୍ କରି କରି ଫିରୁଛୁଁ ଯେତେବେଲେ, ଏଇଟା ମା ବି ଦେଖ, ମା ବି ତାର୍ ମୁହଁ କାନ୍ ଶୁଖି ଯାଇଛେ। ମୋର୍ ବି ଦେଖ, ମା'କେ ବି ଭଲ୍ ନାଇଁ ଲାଗୁଥି। ମତେ ଦେଖିକରି ମା ବି ପୁରା କାନ୍ଦି ପକଉଥିଲେ। ତାମାନେ ବି ପୁରା ବହୁତ୍ ଏଇଟା ଟିକେ ନ ଖାଲି ଘିଚି ଦେଇଛୁଁ। ଆର୍ ସାହିଲ୍ ଦେଖ, ଏଇଟା ଶୁଇ ପଡ଼ିଛେ। ଇଟା ମୁଇଁ ଭିଡ଼ିଓ ନେଇ ଦେଇଥି, ହେଥିର୍ ଲାଗି ଏକା ଇ ଭିଡ଼ିଓ ମାନେ ଦେଖବାର୍ ଲାଗି ବି ଭଲ୍ ନାଇଁ ଲାଗୁଥି, ପୁରା ହେଟା ଲାଗୁଥିଲା। ଏଛେନ୍କା ଏଇଟା ଭିଡ଼ିଓ ଦେଇଛେଁ। ଦେଖୁନ୍, ଏତେ ଦିନ୍ ହେଇଗଲାନ, 2 ମାସ୍ ହେଇଗଲାନ, ନି ଦେଇଥି। ଭାବ୍ନି ଦେଇ ଦେସିଁ ବଇନି, ଆର୍ ଇଟା ଦେଇ ଦଉଛେଁ, ନାଇଁ ତ ଦେବାର୍ ଲାଗି ବି ଭିଡ଼ିଓ ମନ୍ ନାଇଁ ଲାଗୁଥି। ଥିଲା ଏକା ମୋର୍ ପାଖେ, ହେଲେ ନି ଦଉଥି। ଇନୁ ମୁଇଁ ଭିଡ଼ିଓକେ ରଖୁଛେଁ, ହେତିନ ଭିଡ଼ିଓ କରିଥିନି। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, ଚ୍ୟାନେଲ୍ରେ ନୂଆ ବେଲେ ସବସ୍କ୍ରାଇବ୍ କରବେ। ରହେନି, ଜୁହାର୍। ଫେର୍ ଆର୍ ଗୁଟେ ଭିଡ଼ିଓରେ ଭେଟ୍ ପଡ଼୍ମା। ଇଟା ତ ଭାଇ।